ଲଭଲି କ୍ରିଷ୍ଣା ଆଜକା ସକାଲୁ ବନେଇଥିଲେ ମ୍ୟାଗି ଆଉ କ୍ରିଷ୍ଣାକେ ଦେଇଦେଲା ଗିନାଥି ଖାଇବାର୍ ଲାଗି, ଆଉ ତାପନେ କଢ଼େଇଥି ଖାଉଛେ। ମୁଇଁ କହିଲି, କଢ଼େଇଥି କିଏ ଖାଏସି କହିଲି ବେଲେ, ମୁଇଁ ଖାଏସି କହୁଛେ। ଆଉ ଏଇଟା କ୍ରିଷ୍ଣା କହୁଛେ, ଆସ ହାଣ୍ଡଲାଥି ବି ଖାଇଦେମା ଚଲବା କହୁଛେ। ଆଉ ଇ ଶୁଇଛେ ଏକଲା। ଆଉ ଆଜକା ଆମର୍ ଘରର୍ କାମ୍ ବି ଚାଲିଛେ, ସେଣ୍ଟ୍ରିଂ କାମ୍ ଅଧା ହେଇଗଲାନ। ଦେଖୁନ୍, ଏଇଟା କାଲି ଯେନ୍ଟା କରୁଥିଲି ମୁଇଁ ଆପଣମାନକେ ଦେଖେଇଥିଲି, ଏଇଟା ହେଇଗଲାନ ଅଧା ସେଣ୍ଟ୍ରିଂ କାମ୍। ଆଉ ଏନ୍ତା ହେସି, ମୁଇଁ ତ ପହଲି ବାର ଦେଖୁଛେଁ ଏନ୍ତା ହେସି ବୋଲିକରି। ଆଉ କେତେ ଗଛ୍ ଖୁଟ୍ ହେଇଯାଇଛେ ଦେଖ ତ ଆମର୍ ଘର୍ ଭିତରେ। ତାପନେ କହୁଛନ୍ ଏତ୍କି ଗଛ୍ ଖୁଟ୍ ନି ହେଲେ ଛତ୍ ବି ନି ହୁଏ ଯେ ଆମର୍ ଘର୍ ଅଧା ହେଇକରି ରହିଯିବା କହୁଛନ୍। ଓହୋ କହିଲି ମୁଇଁ, ଏଇଟା ରହେବା ମାସେ ଏଛେନକା ଛତ୍ ପଡ଼ବା ତାର୍ ପରେ। କାଲକା ରାକ୍ଷୀ ପୁନିଆ ବେଲେ କପଡ଼ା ଲତା କିଛି ଘିନା ଘୁନି ନି କରି, କାଏଁଯେ କି ଘର୍ ଥି ପଇସା ସବୁ ଖର୍ଚ୍ଚା ହେଇଯାଉଛେ। ବେଲେ ଲଭଲି କହୁଛେ କି ମୋର୍ ଲାଗି ଡ୍ରେସ୍ ସାରେ କରିଦିଅ, ଆଉ ସୁମତି ବି କହୁଛେ ମୋର୍ ଲାଗି ଡ୍ରେସ୍ ଟେ ବନେଇଦେ ବୋଲିକରି। ବେଲେ ଏଇଟା କ୍ଲବ୍ କେ ଆସିଛେଁ କପଡ଼ା ନେବାର୍ ଲାଗି। କ୍ଲବ୍ ନେ ଆମର୍ ଅଧା କପଡ଼ା ରଖା ହେଇଛେ, ଅଧା ସାମାନ ମାନେ ବି ରଖା ହେଇଛେ। ବେଲେ ବାଛିଲି, ଯେନ୍ଟା ଦରକାର ନେଲି। ଆଉ ଏଛେନ୍ ଇଟା ଗୁଟେ ଶାଢ଼ୀ ପାଇଛେଁ, ଏଇଟା ସୁମତି ଲାଗି ବନାମି, ଲଭଲି ଲାଗି ନାଇଁ। ଇଟା ମୋର୍ ଲାଗି ଆଉ ଲଭଲି ଲାଗି ସିଲାମି। ଡ୍ରେସଟା କାଲିର ଭିଡିଓରେ ଦେଖି ପକାବେ। ଯେନ୍ମାନେ ବି ମୋର୍ ଚ୍ୟାନେଲ୍ କେ ନୂଆ କରି ଦେଖୁଛନ୍, ସବସ୍କ୍ରାଇବ୍ ଟେ ଜରୁର କରିଦେବେ।